ଗଲାନ, ସେ ଆମର୍ ବାବୁଟା ଏତ୍କି ବେଲୁ ନାଇଁ ଆଏବାର୍ ତାର୍ ବଲେ। କାଇଁ ଗଲା ସେ ଏତ୍କି ବେଲୁ ଆସବାର୍ ନାଇଁ ପରା, ଇ ଘରକେ ବି ଆଜି କୁନ ଆଏବାର୍ ଥିଲା। ଇଆଡ଼େ ସବୁ ହେଲାନ, ଇ କାଇଁ ଗଲା ସେ? ଶିକାର ଟିକେ ଆନବାର୍ ଥିଲା ଖାଲି ବାକି ଅଛେ। ଆସୁ ଶିକାର ଘିନି ଗବାଲେ, ଆଇ ବସିକିନା ଆସୁ, ଆଇ ଶିକାର ଘିନି ଗବା ଆସୁ। ହାଡୁ, ଏ ହାଡୁ। ଆଉ ଆ ତ, ଆ ତ, ଆ ତ, କଥାଟେ କହେମି, ଆ, ଆ। ଆମର୍ ସେ ବାବୁ ପରେ ହୋ। ହଁ। କାଁ କର୍ବା ସେ, ଆଇ ଆମର୍ କୁନୁଆ ଆଏବାର୍ ଅଛନ୍। ଇଆଡ଼େ ସବୁ ହେଲାନ, ମାଂସ ଖାଲି ଆନବାର୍ ବାକିଟା ଅଛି। ସେ ଆମର୍ ବାବୁ ଯେ ଆଇ ଆସେ ନୁହେଁ ତାଲି। ଯ ତ ଦେଖି ଯ ଟିକେ ଡାକି ଆନ ଆମର୍ ବାବୁକେ, ଯ ଆଇ। ଯ, ଯ, ଯ। ମାର, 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 ମାର। ଗଲା, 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 ଏ, ଓ ମାରି ନା, ଓ। ମୁଇଁ କାଁ କରମି, ତ ହଲେଇ ନଉଛେ ମାଲା। ଓଏ ହାଡୁ, କାଁ କରୁଛୁ ଏଇନା? ତୋର ବୁଆ ଡାକୁଛେ, ସାଡେ ଶିକାର ଘିନି ଯିବାର ଲାଗି, ଚାଲ, ଚାଲ। ଆ, ଦେଖୁଛି ତ ଏଇନା ମୁଇଁ ଫିରବା ଗଲି ଯେ। ଚାଲ, ତୋର ବୁଆ ଶିକାର ଘିନି ଯିବାର ଲାଗି ଡାକୁଛେ। ଆ, ତାର ତ ସବୁବେଲା କାମ ପଡଲା ମା ଯେ, ତୁଇ ଆମର ଘରେ କାହିଁ ହେଲେ ତ ଢୋକେଇ ଗଲା। ତୋତେ ଲେତି ଲୁତା ଖାଇଯିମା ବୋଲି ଡାକି ଯାଇଥିଲି ଗୋ। ଏନ୍ତା କାଁ ସେ, ଚାଲ ଯିମା, ଯା। ଚାଲ, ଚାଲ। କାଁ ହେଲା ଗୋ, ତମକୁ ଆଗ କାଲି ଡକେଇ ପଠଉଛୁ ଯେ? ତେତେ ତ କାଇଁ ଆଇଥିଲୁ କହ ତ, ଆଇ ଆମର କୁନୁଆ ଆସେ ନାଇଁ ଜାନି? କୁନୁଆ ଆଉଛେ ବୋଲେ ମୁଇଁ କେନ ଜାନି? ଆଜି ଟିକେ ହେଲେ ଆଇବେ, ତୁଇ ଯା ଜଲଦି ଶିକାର ଟିକେ ଘିନିକି ଆଇବୁ, ଯା, ଯା। ଯେ ମା ପଇସା ଅଛି, ଆଇ ଆନମି। ଦେଉ ତୁ ବୋଲେ ଆନ ପଇସା ଏତି। ନେ ଆର୍ ଯା ଜଲଦି ଆଇବୁ ବୋଲ। ହଁ, ଦେ। ରହ, ଇନେ ଖୁଚିଥିଲି ଦୋକାନ। ଧର, ଧର, ଧର। ମୋର୍ ପିନା ପୁଞ୍ଜି ଗଲାନ। ଏତ୍କିରେ ମାଂସ ଭାଜା। ଏତ୍କିରେ ନାଇଁ ହୁଏ? ନାଇଁ, ନାଇଁ। ଧର ଆର୍ ଯା ଫିରବା ଆନିଦେବୁ ମତେ। ହଁ। ଧର, ଯା ଆନବୁ, ଯା, ଯା, ଯା। ହଁ। ଜଲଦି ଆଇବୁ ଫେନ୍। ହଁ, ହଁ। କୁନୁଆ ଆଇଲେ ନ ପାଖେ, ଜଲଦି ଯା। ହଁ। ନକଲିଟା କି ର, ଅସଲିଟା ଏଠି ଦେଖସି ର। ଦେଖ, ଦେଖ, ଅସଲିଟା, ଜଲଦି ଯା। ହଁ, ହଁ। ବୋଲେ, ତୁଇ ଯା, ସେ ଯା, ତୁମର ଘରେ ଥିବୁ, ଆର୍ ମୁଇଁ ମାଂସ ଘିନି ଆନିକରି ଦେଲେ, ତୁଇ ଘରେ ଥିବୁ, ମୁଇଁ ଯିମି ଆର୍ ଆନମା, ହେଲା? ହଁ, ସେ ଆଇବୁ, ଜଲଦି ଆଇବୁ। ଯା, ଯା। ହେଲେ ମୁଇଁ ଇଟା ପଇସାଟା ନେସି। ଆର୍ ଗୁଟେ ଇମୁନାରେ ଆର୍ ଗୁଟେ ଇମୁନାରେ ଭସେ। ତାପରେ ଚିକେନ ଘିନି। ନାଇଁ, ଚାଲ। ହେଲେ ବଏଲର କେଜି କେତେ ଅଛି ହୋ? 160 ଟଙ୍କା। 2 କେଜି ହେଇଯିବା କାଁ ସେ, ନାପ ତ 2 କେଜି। ହଉ, ଠିକ୍ ଅଛେ, ନାପୁଛେଁ ସେ। ହଁ। ଏଟା ମୁଇଁ ପଇସା କାଟସି। ଇବା। ଆର୍ 200 କାହିଁ ଗଲା ଗା? ରହ, ନାଇଁ ନାପି ତ କେନେ ପଇସା ପକେଇ ଦେଇଛେଁ। ପଇସା ନାଇଁ ଆଣିକି ମାଂସ ଘିନି ଆଇଛ ନା? କେନେ ପକେଇ ଦେଇଛେଁ। ବୋଲେ କେନ୍ତା 100 ଟଙ୍କା ଅଛେ, 200 ଟଙ୍କା ପକେଇ ଦେଇଛେଁ। ଚିକେନ କେନ୍ତି ନେସି ଯେ। ଯାଏସି ଘରକେ ଯାହା ହେବା। ପଇସା ଗୁଟେ କେନ। ତୁଇ ଶିକାର ଘିନି ଆଇଥିଲୁ କି? ତୋତେ ଶିକାର ଘିନି ଆଇଥିଲା, କାଁ କରୁଥିଲୁ ତୁଇ? କିଛି ନାଇଁ, କିଛି ନାଇଁ। ଆର୍ କାଁ କରୁଥିଲୁ? କାଇଁ ତୋର ଶିକାର କାଇଁ ନାଇଁ ଧରି? ଶିକାର। କାଁ ଆନଲୁ? ପକେଇ ଦେଇଛେଁ ପଇସା, ଶିକାର କେନ ଆନମି? ଏ ପଇସା ତୁଇ ପକେଇଲୁ? ହଁ, ବୋଲେ। ତୁଇ ପଇସା ପକେଇଲୁ? ତୁଇ ପଇସା ପକେଇଲୁ? ଶିକାର କେନ ଆନମି? କେନ୍ତା କରମୁ? କୁନୁଆ ବଇଛନ୍, କେନ୍ତା କରମୁ? କେନ୍ତା କରମୁ କହ କି? ଦେ, ଯା ପଇସା, ମୁଇଁ ଆଇଛୁ ଘରୁ ପଲା ଆଇଛି, ପଲା। ଦେ ପଇସା, ଆଇଛୁ ପଲା, ଇଆଟେ ପଲା ଆଜି, ଆର୍ ନାଇଁ ଘରକେ ନାଇଁ, ପଲା ଆଜି। ପଲା ପୁରା। ଆର୍ ଘରେ ନା ରହେ ଗୋ, ତାମିଲନାଡୁ ପଲାମି, ଆର୍ ଘରେ ନା ରହେ, ଆର୍ ଘରେ ନା ରହେ। କାଁ ରେ ଏଟା ତାମିଲ? ମତଲବ ମୁଇଁ ପଇସା ନାଇଁ ପକେଇ, ଇ ମୁନାରେ ରହି ଯାଇଥିଲା। ବୋଲେ ଇ ପଇସାଟା ଘରେ ଦେମି କି କେନ୍ତା? ଯାଉଛେଁ ତ ଝନକୁ ପଚରାମି ଆର୍ ପଇସା ଦେମି କି ନାଇଁ ଯେ କହେମି, ଯାଉଛେଁ। ଓଏ, ଆରେ କନିଆ ହୋ। ହଁ ଭାଇ, କହ। ଓଏ, ମହାନ ଉପାରେ ପଡ଼ି ଯାଇଛେଁ ବୋ। କାଏଁ ଉପା? ପଇସା ଉପା ବୋ। କେନ୍ତା କରି ପଡ଼ଲୁ ବୋ ସେଟା? ଆଚ୍ଛା। ହେଲେ ମୋର୍ ବୁଆ ମତେ ଦେଲା ଯୁଡ଼େ ପଇସା, ହେଲା। ହଁ, ହଁ। ଆର୍ ସେଟା ମୁଇଁ ଗୁଟେ ଇମୁନାରେ ଆର୍ ଗୁଟେ ଇମୁନାରେ ଭର୍ତ୍ତି ଦେଇଥିଲି, ହେଲା। ହଁ। ଆର୍ ମୋର୍ ଶୂନ୍ ନାଇଁ, ଆର୍ ମୁଇଁ ମୋର୍ ଚିକେନ୍ ଦୁକାନେ ଗଲି, ଆର୍ ମୁଇଁ ଗୁଟେ ପଇସା ମୁଇଁ ପାଇଲି, ହେଲା। ବୋଇଲେ ସେଥିରୁ ମୁଇଁ ଚିକେନ୍ ଆନା ଆନି ଘରକେ ଆଇଲି, ବୋଇଲେ ଚିକେନ୍ ମୋର୍ ବୁଆ ମତେ ଘରକେ ଏନ୍ତା ଆଇଲା, ମତେ ପିଟଲା, ହେଲା, ଜାନଲୁ। ପଛେ ମୁଇଁ ଯାଇକି ସୁର୍ ପାଇଲି, ଆର୍ ଗୁଟେ ପଇସା ଇ ମୁନାରେ ରଖିଛେଁ ବୋଲେ। ସେ ପଇସାଟା ମୁଇଁ ଘରେ ଆର୍ ଦେମି କି ନାଇଁ ବୋ? ମାର୍ ତ ଖାଇମୁ, ଆର୍ କାଁ ହେଲା ପଇସା ଦେବୁ? ମୁଇଁ ହେଟା ଭାବୁଛେଁ, ହେଟା ମହାନ ଉପାରେ ପଡ଼ିଯାଇଛେଁ, ପଇସାଟା ଘରେ ଦେମି କି ଆର୍ ନାଇଁ। ମାର୍ ମୁଡ଼ା ତ ମୁଇଁ ଖାଇ ସାଇଲିନି। ଯେ ପଇସା ଦେଲେ ଭଲ୍ ହେବା କି ନାଇଁ ହୋଇ ଯେ କମେଣ୍ଟରେ ଟିକେ କହେବ ହେଲା।